ମୋର୍ ସାଙ୍ଗେ କାଣା ଏନ୍ତା ହେଲା ଯେ ଦିନେକେ ତିନଟା ମନ୍ଦିର ଯିବାର ପଡଲା? ହ୍ୟାଲୋ ଏଭ୍ରିୱାନ୍, ଆଜି ସକାଲୁ ମୁଇଁ ଆରୁ ମୋର୍ ଦା ମାନେ ବାହାରି ପଡଲୁ ଘୁଚେପାଲି ମନ୍ଦିରକେ। କେଁ ଯେ କି ଆଜି ହଉଛେ ମକର ସଂକ୍ରାନ୍ତି, ଓ ସରି, ସଂକ୍ରାନ୍ତି। ହେଲେ ଭଗବାନକେ ଟିକେ ଦର୍ଶନ କରି ଆଏସି ବୋଇଲି। ଆଚ୍ଛା। ଇନକେ ପହଞ୍ଚିଲୁ କି ଭିଡ ଦେଖି କରି ଅଲଗା ଆଡେ ଯିବାର ପ୍ଲାନ୍ କଲୁ। ଇନୁ ତାପରେ ବାହାରି ଗଲୁ ଡଙ୍ଗର ଉପରର ମନ୍ଦିରକେ। ଇନ ତ ରେ ବୁଆ ଆର୍ ଟିକେ ଭିଡ ଥିଲେ। ତମେ ମାନେ ହେଲେ କହ, ମହାପୁରୁକେ ପୂଜା କରି ଆଏବ ଆଉ ଭଲସେ ଟିକେ ପୂଜା ନି କଲେ ଭଲ୍ ଲାଗବା କେଁ? ତାରପରେ ଆମେ ଇନୁ ଆମର୍ ଗାଁ ମନ୍ଦିର ଗଲୁ। ଇନକେ ଆସ୍ଲୁ କି ଇନ ତ ଖାଲି ଥିଲେ ବେଲେ ଆମେ ଇନ ଭଲସେ ଟିକେ ପୂଜା କରି ପାରଲୁ। ହଁ, ଆଉ ତୁମର ମାନକର୍ ଲାଗି ବି ଭଗବାନ ନୁ ଦୁଆ ମାଗଲି। ତ କାଣା ଦେଖୁଛ, ଲେଖିଦିଅ କମେଣ୍ଟରେ ଜୟ ମହାକାଲ। ଆଚ୍ଛା। ଇନୁ ତାପରେ ଘରକେ ପହଞ୍ଚିସି କି ନି ପହଞ୍ଚିସି, ବିରି ବରା ଆଲୁ ଚପ୍ କୁଟାନ ଦେସି। ଇଟା ଖାଇ କରି ଫେର୍ ସରକାନ୍ତିର ପ୍ରସାଦ କୁଟସି। ତାପରେ ମୁଇଁ ପଲେଇ ଆଏସି କିରାନା ଦୁକାନକେ ଘରର ସାମାନ ନେବାର୍ ଲାଗି। ତାରପରେ ରେତ୍ ହେଲା କି ସୁଧୀର କ୍ୟାପ୍ଟେନ ଦା କ୍ରିକେଟ ଛାଡ଼ି କରି ବ୍ୟାଡମିଣ୍ଟନ ଖେଲୁଛନ୍, ଆଉ ବ୍ୟାଡମିଣ୍ଟନ ଥେଇ କରି ବି ହାତେ ଖେଲୁଛନ୍।